ଆପଣମାନେ ପାଖୁ ଦେଖୁନ୍ ପହିଲା ଧଡ଼ି, ତାର ବାଦେ ଇ ସବୁ କାମର ସୂତାର ଲାଇନିଂ ଆପଣମାନେ ଦେଖୁନ୍, ଆଉ ଇ ଜାଗର ଡିଜାଇନ ଦେଖୁନ୍, କେତେ ଡିଟେଲରେ କାମ କରାହେଇଛେ। ଦେଖିପାରୁଛନ୍, ଏନ୍ତା ଶାଢ଼ୀ ପାଇବାଟା ସମ୍ଭବ ନୁହେଁ ସେ ସବୁଠାନେ। ଏଣ୍ଡ ତକ୍ ଯଦି ଆପଣମାନେ ନାଇଁ ଦେଖିବେ, ଆଜିର କଲେକ୍ସନ କେନ୍ତା କାଣା ରହୁଛେ ଜାନି ନାଇଁ ପାରନ୍। ଦେଖୁନ୍, ଆପଣମାନେ ଯଦି ପାଟ ଘିନବାକେ ଚାହୁଁଛନ୍, ବଜେଟ୍ ଯଦି ନାଇଁ ବନବାର, ଆପଣମାନେ ଇ ଶାଢ଼ୀ ନେଇଯାଉନ୍, ପାଟ ନୁ ବେଟର ରହେବା। ଲୁକ୍ ଦେଖୁନ୍, ପୁରା ପାଟ ସମାନ ରହୁଛେ। ଆରେ ବାହ, ମାନେ ଦେଖିପାରୁଛନ୍, ପୁରା ମହାଜନ ଘରର ଭୁଆସନ୍ ଲେଖାଏଁ ବାହାରିବେ, ପୁରା ହେ କିସମେ କଲେକ୍ସନଟେ ହେଇଛେ, ପୁରା ସାଧା, ସିମ୍ପଲ ଆଉ ଜେଣ୍ଟଲ। ଯେ ଶାଢ଼ୀ ପରଚେଜ କରବେ ତାଙ୍କୁ ଏଟା ଶାଢ଼ୀ କିଣିଲେ ଗୋଟେ ଗୋଟେ ଫ୍ରି ରହିବା। ଫ୍ରି ମିଲବା? ହଁ। ଆରେ ବାହ, ଦେଖୁନ୍, ବହୁତ ସୁନ୍ଦର ଗୁଟେ କଲେକ୍ସନଟେ ଆନିଛନ୍, ନେକଲେସ ମାନେ, ଆଉ ସେଟା ଗୁଟେ କାଣା? ଯେ ଯେନ୍ଟା ବୋଲବେ ଏଟା। ଆଚ୍ଛା, ଆଚ୍ଛା, ଯାହାକୁ ଯେନ୍ଟା ପସନ୍ଦ ହେବା। ଯାହାକେ ଯେନ୍ଟା ପସନ୍ଦ ଲାଗବା। ଆଚ୍ଛା, ଆଚ୍ଛା, ଆଚ୍ଛା। ଭିଡିଓକେ ଭଲ ଭାବେ ଦେଖୁନ୍, ଏଣ୍ଡ ତକ୍ ଭଲ ଭାବେ ଦେଖୁନ୍, ଆଉ ଯାହାକେ ଯେନ୍ଟା ପସନ୍ଦ ଲାଗବା, ମତେ ସ୍କ୍ରିନଶଟ ଦେବେ, ମୁଇଁ ସାଙ୍ଗେ ସାଙ୍ଗେ ଫଟୋ ଭିଡିଓ ଆପଣମାନଙ୍କୁ ପଠାମି, ଆଉ ଅଚିନ୍ତା ଆପଣ ପୁରା ଭଲ ଭାବେ ପରଚେଜ କରିପାରବେ, କିଛି ପୁରା ଗ୍ୟାରେଣ୍ଟି ଆପଣଙ୍କର ପହଞ୍ଚାବାଟା। ଆଜିର ଭିଡିଓ ତ ଆପଣମାନେ ବିଲକୁଲ ବି ମିସ୍ ନାଇଁ କରବେ। ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା, ବହୁତ ସ୍ପେଶାଲ ଭିଡିଓ ହେ। ଫାର୍ଷ୍ଟ ନୁ ଲାଷ୍ଟ ତକ୍ ୱାଚ୍ କରବେ, ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ ଥି ନୂଆ ଅଛନ୍ ତ ସବସ୍କ୍ରାଇବ ବି କରବେ। ଆଜି ଆମେ ଦେଖମା ମାଧବୀ ନାନୀଙ୍କର କଲେକ୍ସନ ବରଗଡ଼ରୁ। ଆସୁନ୍, ଭିଡିଓକେ ଷ୍ଟାର୍ଟ କରମା। ସବୁଠାନୁ ପହଲା ନାନୀକୁ ମୋର୍ ଜୁହାର। ଓମ୍ ଶାନ୍ତି, ସମସ୍ତଙ୍କୁ ମୋର୍ ଜୁହାର। ପ୍ରାଞ୍ଜଲ ସମ୍ବଲପୁରୀ କଲେକ୍ସନକେ ସମସ୍ତଙ୍କୁ ସ୍ୱାଗତ। ଆଚ୍ଛା, ଆଚ୍ଛା, କେନ୍ତା ନାନୀ, ଭଲ୍ ଅଛନ୍? ହଁ। ଆଚ୍ଛା, ଆଚ୍ଛା, ପହଲା ଗଲା ଭିଡିଓ ତ ବହୁତ ବଢ଼ିଆ ଗଲା। ହଁ। ଇଥର କାଣା କଲେକ୍ସନ କାଣା ଆନିଛନ୍? ଇଥର ସବୁ କଲେକ୍ସନ ନ୍ୟୁ ଅଛେ। ଆଚ୍ଛା, ଆଚ୍ଛା, ବାବରେ, କିଛି ତ ବହୁତ କିଛି ନୂଆ ଦେଖବାକେ ମିଲୁଛେ। କରୁଛନ୍, ସବୁ ଆସିଛେ। ଆଜି ପହଲାରୁ କାଣା ରହେବା? ପହଲାରୁ ବେଙ୍ଗଲୋରୀ ଟିସୁ ଦେଖମା। ଆଚ୍ଛା, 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 ବେଙ୍ଗଲୋରୀ ଟିସୁ। ହଁ। ୱାଓ, ଦେଖୁନ୍, ଇଟା ତ ଇହାଦେ ମାର୍କେଟରେ ଜବରଦସ୍ତ ଟ୍ରେଣ୍ଡରେ ଅଛେ। ନାନୀ, ଗୁଟେ ଖୁଲିକେ ଦେଖେଇ ପାରବେ? ହଁ, ଦେଖେଇ ଦେ। ଏଟା ଦେଖୁନ୍। ବହୁତ ବଢ଼ିଆ କଲର କମ୍ବିନେସନ ମାନେ। ମାର୍କେଟରେ ତ ନାନୀ ମିଲି ଯାଉଛେ ଦୁସରା ଲୋକର ଦାମ, ଆଉ ମୁଇଁ କାଣା କହେମି? ଆମର ଲାଗି ଇତାର ରେଟ୍ କାଣା ରହେବା? ଆମର ଲାଗି ଇଟା ରହେବା 800 ଟଙ୍କା। ମାତ୍ର? ମାତ୍ର 800 ଟଙ୍କା। ଆଚ୍ଛା, ଆଚ୍ଛା, ଇଟା ଦେଖୁନ୍, ଇଟା ଝାଲେଲ ବାଲା ନେବେ 800। ଆଉ କେନ୍ କେନ୍ ରେଟ୍ରେ ସବୁ ଆସବା? ଆଉ ଇଟା ଆସିଯିବା ଆମର ଲାଗି, ଦେଖୁନ୍, 1600। ଆରେ ବାପରେ, ଇଟା ତ ପୁରା ଟିସୁ ଲେଖେନ୍ ଲାଗୁଛେ। ପୁରା ଟିସୁ ଲେଖେନ୍ ଲାଗବା। ଦେଖୁନ୍, କଲେକ୍ସନ ଇ ହିସାବେ ରହେବା ନାଇଁ କେଁ? ହଁ। ଆଚ୍ଛା, ଦେଖୁନ୍, ଭେରାଇଟି କଲେକ୍ସନ ମାନେ ବହୁତ ସାରା ରହୁଛେ ନାଇଁ? ହଁ। ଏ ଦେଖୁନ୍, ପୁରା ନ୍ୟୁ କଲେକ୍ସନ ଷ୍ଟକ୍ ହେଇଯାଇଛେ, ପୁରା ଟିସୁ ବାଗିର ଲାଗବା, ସାବିତ୍ରୀ ଉଆଁସ ଲାଗି ବଢ଼ିଆ ଅଛେ। ଏରେ ଦେଖୁନ୍ କଲେକ୍ସନ। ଏଟା ଆସବା 1500ରେ। 1500 ଟଙ୍କାରେ ନାଇଁ କେଁ? ନାଇଁ, ନାଇଁ, 1400 ଆସବା। ଆଚ୍ଛା, ଓହୋ, 1400। 1400। ଏ ଦେଖୁନ୍, 1400 ଟଙ୍କାରେ ଆପଣମାନେ ପାଇଯିବେ। ବହୁତ ସାରା କଲେକ୍ସନ ଆଉ ଭେରାଇଟି ରହୁଛେ। ଏ ଦେଖୁନ୍, ପର୍ପଲରେ। ବହୁତ ସାରା, ଏଟାର ଆଠଟା 10ଟା କଲର ଆସିଯାସି। ସବୁ ନାନୀ କେନ୍ତା ଘରେ ଆସିକିରି ନେଲେ ମିଲବା କି ଅନଲାଇନରେ ମିଲବା? ନାଇଁ, ଅନଲାଇନ ବି ମିଲବା। ଦୁହି ସୁବିଧାରେ ମିଲବା। ହଁ। ଦେଖୁନ୍, 1400 ଟଙ୍କା। ତ ନାନୀ, ଆଜି ସ୍ପେଶାଲ କଲେକ୍ସନ କାଣା ରହେବା, ଯେହେତୁ ସାବିତ୍ରୀ ପୁରା ଉଆଁସ ପୁରା ପାଖକେ ପହଞ୍ଚିଲାନ? ଦେଖୁନ୍, ଯେ ଶାଢ଼ୀ ପରଚେଜ କରବେ ତାଙ୍କୁ ଏଟା ଶାଢ଼ୀ କିଣିଲେ ଗୋଟେ ଗୋଟେ ଫ୍ରି ରହେବା। ଫ୍ରି ମିଲବା? ହଁ, ଫ୍ରି। ଆରେ ବାହ, ଦେଖୁନ୍, ବହୁତ ସୁନ୍ଦର ଗୁଟେ କଲେକ୍ସନଟେ ଆନିଛନ୍, ନେକଲେସ ମାନେ, ଆଉ ସେଟା ଗୁଟେ କାଣା? ଯେ ଯେନ୍ଟା ବୋଲବେ ଏଟା। ଆଚ୍ଛା, ଆଚ୍ଛା, ଯାହାକୁ ଯେନ୍ଟା ପସନ୍ଦ ହେବା। ଯାହାକେ ଯେନ୍ଟା ପସନ୍ଦ ଲାଗବା। ଆଚ୍ଛା, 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 ଦେଖୁନ୍, ଆଜି ଇ ଭିଡିଓରେ ଆପଣମାନେ କିଛି ବି ପରଚେଜ କରବେ, ଇ ସବୁ ମିଲବା। ଇତାର ଲାଗି କିଛି ଏକ୍ସଟ୍ରା ପଇସା ଦେବାକେ ପଡବା କେନ୍ତା? ନାଇଁ, ନାଇଁ, ଫ୍ରି। ପୁରା ଫ୍ରି ହେ? ପୁରା ଫ୍ରି। ଆଚ୍ଛା, ଆଚ୍ଛା। ସମ୍ବଲପୁରୀ ନାନୀ କାଣା କଲେକ୍ସନ ଇଥର ରଖିଛନ୍? ସମ୍ବଲପୁରୀ ଆଜି ଅଛେ, ସାବିତ୍ରୀ ସ୍ପେଶାଲ ଅଛେ, ସବୁ ମିଲନ ସପ୍ତା ଉପରେ ବେଶୀ କଲେକ୍ସନ ଅଛେ। ଆଚ୍ଛା, ପହଲା କଲେକ୍ସନ ଦେଖୁନ୍, ପୁରା ସୁପର କ୍ୱାଲିଟିରେ କଲେକ୍ସନଟେ ହେଇଛେ। ୱାର୍କ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆରେ ବାହ, ଆଞ୍ଚଲଟା ଆପଣମାନେ ଦେଖିଲେ, ଇତାର ଫୁଲ ବଡି କାମ ଆପଣମାନେ ଦେଖୁନ୍, ତଲେ ଉପରେ ସପ୍ତା ବି ରହୁଛେ। ପାଖାପାଖି କେତେ ତକ୍ ପଡ଼ବା ନା ଇଟା? ଏଟା ମାତ୍ର 2800 ଟଙ୍କା। ମାତ୍ର 2800 ଟଙ୍କାରେ ଡବଲ ଧଡ଼ି, ଡବଲ ବର୍ଡର କଲେକ୍ସନ ଦେଖିଲେ। ଏଥର ଦେଖୁନ୍ ଇ ଭେରାଇଟି। ଆପଣମାନଙ୍କୁ ଆଜି ସବୁ କଲେକ୍ସନ ଭଲ୍ ଲାଗବା, ସବୁ ବଛା ବଛା ଭେରାଇଟି ହେ। ଦେଖୁନ୍, ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ବରଗଡ଼ରୁ। 2700। ମାତ୍ର 2700 ଟଙ୍କା। ଆର୍ ଦେଖୁନ୍ ଇ ଭେରାଇଟି, କଲରର ଗ୍ଲେଜ୍ ଆପଣମାନେ ଦେଖିପାରୁଛନ୍, କିଛି ଗୁଟେ ଅଲଗ ରହୁଛେ। ନାନୀକର କଲେକ୍ସନ ଆଉ କ୍ୱାଲିଟି ଗୁଟେ ଅଲଗ ହେ। 2800 ଟଙ୍କା ଦେଖିଲେ। ଦେଖୁନ୍ ଆର୍ ଗୁଟେ ଭେରାଇଟି, ଇଟା ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ନାନୀକର ଗୁଟେ ବହୁତ ବଢ଼ିଆ ଅପରଚ୍ୟୁନିଟି ଆପଣମାନଙ୍କର ଲାଗି ଆନିଛନ୍, ବହୁତ ବଡ଼ ଗୁଟେ ଅଫରଟେ ଆନିଛନ୍, ସମସ୍ତେ ଲାଭ ଉଠାବେ। 2700। 2700 ଟଙ୍କା। ଦେଖୁନ୍ ଇ ଭେରାଇଟି, ଆରେ ବାହ, ସବୁ ଏକ ସେ ଏକ କଲେକ୍ସନ ମାନେ ରହୁଛେ। କେନ୍ସିଥିରେ କଲା କୁଲି ନାଇଁ, ସାବିତ୍ରୀ ଲାଗି ବଢ଼ିଆ ରହେବା ଦେଖୁନ୍। ଆଚ୍ଛା, କଲା ତ ବିଲକୁଲ ଚଲେ ବି ନାଇଁ ସାବିତ୍ରୀ ଉଆଁସକେ, ତ ସେଇ ହିସାବେ କଲେକ୍ସନ ରହୁଛେ। ହଁ। କେତେ ତକ୍ ପଡ଼ବା ଇଟା? 2800। 2800 ଟଙ୍କା। ଆଉ ଇଟା ଦେଖୁନ୍, ଇଥି ବି କଲା ନାଇଁନ, ପୁରା କାଁ ବୋଲସନ୍, ରେଡ୍ ଆଉ ସୁମତି କଲରରେ ଅଛେ। ଆପଣମାନେ ବାନ୍ଧମାନେ ଦେଖିପାରୁଛନ୍ କେନ୍ତା ରହୁଛେ। ଇଟା ରହେବା ଆମର ଲାଗି 2800 ଟଙ୍କା। ତ ନାନୀଙ୍କ ସାଙ୍ଗେ ଡାଇରେକ୍ଟ ଯୋଗାଯୋଗ କରବାର୍ ଲାଗି ଆଡ୍ରେସ୍ ଆଉ WhatsApp number, calling number mention କରାହେଇ ସାରିଛେ, ଆପଣମାନେ ଯୋଗାଯୋଗ କରବେ। ନାନୀ, ଇତାର ରେଞ୍ଜ ଟିକେ କ୍ଲିୟର କରବେ। 2800। 2800 ଟଙ୍କା। ଆରେ ବାହ, ଦେଖୁନ୍, ଇଟା ବ୍ଲାକ୍ ବର୍ଡରରେ। ହଁ। ଆଉ ବ୍ଲାକ୍ ଆଞ୍ଚଲ, ନାଇଁ କି? ହଁ, ବ୍ଲାକ୍ ଆଞ୍ଚଲ। ଆଚ୍ଛା, ଦେଖୁନ୍, ସମ୍ବଲପୁରୀରେ ବ୍ଲାକ୍ ତ କମ୍ପଲସରି ହେ। ବାକି ଇଟା କେତେ ରହେବା? 2600। 2600 ଟଙ୍କା। ଦେଖୁନ୍, ଆଜିର ପୁରା ସିଲେକ୍ଟେଡ୍ କଲେକ୍ସନ୍ ପୁରା ରଖା ହେଇଛେ। ଆଉ ଇ ଶାଢ଼ୀ ଦେଖୁନ୍, ଆପଣମାନଙ୍କୁ ବଢ଼ିଆ ଲାଗବା। ସୁମତିରେ ଇଟା ବ୍ଲାକ୍ କି ଡାର୍କ କଫି, ମୁଇଁ ଟିକେ କନଫ୍ୟୁଜନରେ ଅଛେ। Dark coffee. Dark coffee ହେ। ହଁ। କେତେ ରହେବା ଇଟା? ଇଟା ଆସବା 2400। ଦେଖୁନ୍, ଆପଣମାନେ ନାନୀ କନୁ ଡାଇରେକ୍ଟ ଘିନବେ ତ 2400 ଟଙ୍କା ଲାଗବା। ଏଥର ଦେଖୁନ୍ ଇ ଶାଢ଼ୀ, ଦେଖିପାରୁଛନ୍ ଇ ଶାଢ଼ୀର ୱାର୍କ। ଆଚ୍ଛା, ଇଟା ଫାଇନାଲ ପ୍ରାଇସ୍ ରହେବା? 2800। 2800 ଟଙ୍କା। ଆରେ ଦେଖୁନ୍, ହାଫ୍ ହାଫ୍, ମାନେ ଡିଜାଇନରେ ସମ୍ବଲପୁରୀ ବିନା କଲାରେ। ଇଟା ରହେବା ଆମର ଲାଗି 2600। 2600 ଟଙ୍କା। ଆପଣମାନେ ଇନକେ ଆସୁନ୍, ଆପଣମାନେ କୁର୍ତ୍ତି କଲେକ୍ସନ୍ ନେଇ ପାରବେ, ସମ୍ବଲପୁରୀ ଡ୍ରେସ୍ ସେଟ୍ ନେଇ ପାରବେ, ଆଉ ଲୋ ରେଞ୍ଜରେ କଲେକ୍ସନ୍ ନେଇ ପାରବେ, ବିହାଘରିଆ, କୁନୁଆ, ବିହାଭାର ଦିଆଥୁଆ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଆଉ ଦେଖୁନ୍, ପେଚୱାର୍କ କଲେକ୍ସନ୍ ମାନେ ବି ରହୁଛେ। ଆଉ ଦେଖୁନ୍, ଇଟା ଗୁଟେ ବହୁତ ସୁନ୍ଦର କଲେକ୍ସନଟେ ହେଇଛେ ପଶାପାଲି ଉପରେ, ବ୍ଲାକ୍ ବଡି ରହେବା, ରେଡ୍ ବର୍ଡର ରହେବା। ଆଉ ଦେଖୁନ୍, ଫୁଲ୍ ଗର୍ଜିୟସ୍ କଲେକ୍ସନ୍। ଏବେ ସମସ୍ତେ ମିଲନ ସୂତା ଉପରେ ବହୁତ ପସନ୍ଦ କରୁଛନ୍। ବେଶୀ ପସନ୍ଦ କରୁଛନ୍, ନି କେଁ? ପସନ୍ଦ କରୁଛନ୍। ଦେଖୁନ୍ କଲେକ୍ସନ୍, ଇହାଦେ ଆପଣମାନଙ୍କର ବେଶୀ ଚାହିଦା ରହୁଛେ ବ୍ଲାକ୍ ଉପରେ। 4600 ଟଙ୍କା। 4600 ଟଙ୍କା। ଯୁଡ଼ି ହେଇକି ରହୁନ୍ ଆମର୍ ସାଙ୍ଗେ, ଆଉ ବଢ଼ିଆ ବଢ଼ିଆ କଲେକ୍ସନ୍ ଆପଣମାନେ ଆଜି ଦେଖିକରି ଘିନି ପାରବେ। ଇ ଶାଢ଼ୀ ଦେଖୁନ୍। ଗୋଲ ଧଡ଼ିରେ ଦେଖିଥିବେ, ଏଇଟା ମାଛ ଧଡ଼ି ଦେଖୁନ୍। ଆଚ୍ଛା, ଇଟା ଗୋଲ ଧଡ଼ିରେ ଥିଲା। ହଁ। ଇଥର ମାଛ ଧଡ଼ିରେ ଆସିଛି। ଦେଖୁନ୍। ଆଞ୍ଚଲ ବି ବଢ଼ିଆ ଅଛି। ବ୍ଲାଉଜ ପିସ୍ ବି ଅଛି, ଦେଖୁନ୍। ତ ନାନୀ, ଖରା ଦିନ ଲାଗି ଟାଇମ୍ ଆଉ ଶିପିଂ ଚାର୍ଜେସରେ କିଛି ଅପଡେଟ୍ ଆନିଛନ୍? ନାଇଁ, ଶିପିଂ ଚାର୍ଜେସ୍ ଯେନ୍ତା ଅଛି, ଓଡ଼ିଶା ଭିତରେ 50 ଟଙ୍କା, ହଁ, ଓଡ଼ିଶା ବାହାରେ 100 ଟଙ୍କା। ଟାଇମିଂ ଚେଞ୍ଜ କରିଛନ୍ କିଛି? ନାଇଁ, ଚେଞ୍ଜ ନାଇଁ। ହେଇଟା ହିଁ ଅଛି? ହଁ, ହେଇଟା ହିଁ ଅଛି। ଆଚ୍ଛା, ଦେଖୁନ୍ ନାନୀ, ଇତାର ଦାମ ଆଉ ଥରେ କ୍ଲିୟର କରିଦେବେ। 6000 ଟଙ୍କା। 6000 ଟଙ୍କା। ବଢ଼ିଆ। ଆରେ ବାହ, ଦେଖୁନ୍, ତେଲିଆ ରୁମାଲ, ଇ ଶାଢ଼ୀର ଡିଜାଇନକେ କହେସନ୍ ତେଲିଆ ରୁମାଲ। କଲର ଉପରେ ଅଛି ଦେଖୁନ୍। ଆଉ କପଡ଼ା ବି ପୁରା 120 ସୂତା ଅଛି। ପୁରା ଦେଖୁନ୍, ଅଲ୍ଟ୍ରା ଫାଇନ୍ କଲେକ୍ସନ୍। ଫାଇନ୍ ନାଇଁ, ଅଲ୍ଟ୍ରା ଫାଇନ୍ କଲେକ୍ସନ୍। ଦେଖିପାରୁଛନ୍? ବାପ ରେ ବାପ, ପୁରା ହାଉ କରୁଛେ। ଟିକେ 6500। 6500। ହଁ। ମୁଇଁ ଭାବୁଥିଲି ବନେ କଷ୍ଟଲି ରହେବା କାଏଁ, 6500 ଅଛେ। ଆଦେ ଦେଖୁନ୍, ଇ ଭେରାଇଟି ଡବଲ ଧଡ଼ି କଲେକ୍ସନ୍, ଆନିମଲ୍ସ ପ୍ୟାଟର୍ନରେ। ଦେଖୁନ୍ ଇତାର ଆଞ୍ଚଲ ଦେଖଲେ। ବ୍ଲାଉଜ ପିସ୍ ବି ଆସିବା। ବ୍ଲାଉଜ ପିସ୍ ବି ଏଥି ଆସବା। ହଁ। ଠିକ୍, ଠିକ୍। 4800 ଟଙ୍କା। 4800। ପୁରା କ୍ଲିୟର ଭାବେ ଦେଖୁନ୍ କାମ କେନ୍ତା ରହୁଛେ। ଏଥର ଇଟା ଦେଖୁନ୍, ଆପଣଙ୍କୁ ବଢ଼ିଆ ଲାଗବା ପିଙ୍କ ଆଉ ବ୍ଲୁ କମ୍ବିନେସନରେ। ଆଚ୍ଛା, ଇଟା ବ୍ଲାଉଜ ପିସ୍ ଆଟାଚ୍ ରହୁଛେ ନି କେଁ? ହଁ। ଠିକ୍। ତ ଆପଣମାନେ ଯାହା କଲେକ୍ସନ୍ ଦେଖବେ, କେନ୍ଥି ବ୍ଲାଉଜ ପିସ୍ ଅଛେ ନାଇଁ ନ, ସବୁ ବତା ହେବା। ହଁ, ଇଟା 4500 ବ୍ଲାଉଜ ପିସ୍ ସହିତ। ହଁ। ଠିକ୍। ଆଉ ଇ ଶାଢ଼ୀ ଦେଖୁନ୍, ଇଥି ନାନୀ ବ୍ଲାଉଜ ପିସ୍ ନାଇଁ ଆସେ ବୋଧେ? ନାଇଁ ଆସେ। ଇଥି ନାଇଁ ଆସେ। ନାଇଁ ଆସେ। ଠିକ୍। ପ୍ରାୟ ମିଲନରେ ନାଇଁ ଆସେ, ଗୁଟେ ଗୁଟେ ଥିରେ ଆସେ। ଆସି, ଆସି। ହଁ। ଆଚ୍ଛା, ବାକି ଇଥି ନାଇଁ ନ? ନାଇଁ। ବେସ୍, ବେସ୍। ଆପଣମାନେ ପୁରା କନଫର୍ମ ହେଇଗଲେ, ଇଥି ବ୍ଲାଉଜ ପିସ୍ ନାଇଁ ଆସି। 5000 ଟଙ୍କା। 5000 ଟଙ୍କା। ଦେଖୁନ୍, ଲକ୍ଷ୍ମୀ ଡିଜାଇନ ସମ୍ବଲପୁରୀ ଶାଢ଼ୀ। ଆଉ ଇ ଶାଢ଼ୀର କାମ ଦେଖୁନ୍, ବାନ୍ଧରେ କାଣା ରହୁଛେ? କଲସ। ଠିକ୍, ଦେଖିପାରୁଛନ୍, ଫୁଲ୍ଲି ଲାଇଟ୍ କଲର କଲେକ୍ସନ୍ ହେ। ୱାଓ, ନାନୀ କନୁ ଥରେ ନେଇକରି ବ୍ୟବହାର କରବେ, ଆପଣମାନେ ନାନୀଙ୍କର କଲେକ୍ସନର ଗୁଣଗାନ ଗାଉଥିବେ, ତାରିଫ କରୁଥିବେ। 5500 ଟଙ୍କା। 5500 ଟଙ୍କା। ଆଉ ଦେଖୁନ୍ ଇ ଶାଢ଼ୀ, ନାନୀ ଘରେ ଯେନ୍ତା କ୍ୱାଲିଟି ମେଣ୍ଟେନ୍ କରସନ୍, ଆପଣମାନଙ୍କୁ ବଡ଼ ବଡ଼ ଶୋରୁମ୍, ମଲ୍, ଦୁକାନକେ ଯିବାକେ ନାଇଁ ପଡ଼େ। ଘରେ ମିଲି ଯାଉଛି ଆପଣମାନଙ୍କୁ ପୁରାପୁରି ଟପ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଏଇଟା ଆସିବ 6000 ଟଙ୍କା। 6000 ଟଙ୍କା। ପୁରା ଆପଣମାନେ କ୍ଲିୟର ଦେଖିପାରୁଛନ୍ ୱାର୍କ କେନ୍ତା ରହୁଛେ। ଦେଖୁନ୍ ଇ କଲେକ୍ସନ୍, ବିଲକୁଲ ବି ହାତ ଛଡ଼ା ନାଇଁ କରବେ ଇ ସବୁ କଲେକ୍ସନ୍ ଆଉ ଇ ଅଫର୍। ତ ନାନୀ, ଇ ଆଜି ଯେନ୍ ଅଫରଟା ଆମର ଲାଗି ଆନିଛନ୍, ଇ ସାବିତ୍ରୀ ଉଆଁସ ତକ୍ ହିଁ ସୀମିତ ରହେବା କି ତାର ପରେ ବି? ହଁ, ସାବିତ୍ରୀ ଉଆଁସ ତକ୍ ହିଁ ରହେବା। ସାବିତ୍ରୀ ଉଆଁସ ତକ୍ ହିଁ ରହେବା, ନି? ହଁ। ଆଚ୍ଛା, ଆଚ୍ଛା। ନାନୀ, ଦାମଟା ଟିକେ କନଫର୍ମ କରିଦେବେ। 5200 ଟଙ୍କା। 5200। ଦେଖୁନ୍, ଡବଲ ଧଡ଼ି କଲେକ୍ସନ୍ 5200 ଟଙ୍କାରେ। ତାର ବାଦେ ଦେଖୁନ୍, ଆଉ ଗୁଟେ ବ୍ଲୁ କମ୍ବିନେସନରେ ଶାଢ଼ୀ। ଏ ରେ ୱାହ! ସବୁ ଧଡ଼ି ବାନ୍ଧରେ ହାତୀ ରହିସି, ହରିଣ ରହିସି, ଲେକିନ୍ ଇଥି ଦେଖୁନ୍, ସପ୍ଟା ପଡ଼ିଛେ। ମୋର୍ ଯାହା ଅନ୍ଦାଜରେ ଟିକେ 1000-1500 କଷ୍ଟଲି ପଡ଼ିପାରେ। 6800 ଟଙ୍କା। ମାତ୍ର 6800 ଟଙ୍କା। ଏଥର ଇ ଶାଢ଼ୀ ଦେଖୁନ୍, ନର୍ତ୍ତକୀ ସାଙ୍ଗେ ତାଜମହଲ ୱାର୍କରେ ମିଲିଯିବା। ବ୍ଲାଉଜ ପିସ୍ ବି ଅଛି। ଦେଖୁନ୍, ବ୍ଲାଉଜ ପିସ୍ ଇଥି ଅଛି। ଆଗରୁ ଆପଣମାନେ ଇଟା ଯେନ୍ ଦେଖିଲେ, ସେଥି ବି ବ୍ଲାଉଜ ପିସ୍ ଅଛି। ଦେଖୁନ୍, ଇ ଶାଢ଼ୀ। ବଢ଼ିଆ, ବଢ଼ିଆ। ଟି ବ୍ଲୁ ରେଡ୍। 4800 ଟଙ୍କା। 4000 କେତେ? 4800। ନାନୀ, 4800? ହଁ। ଆରେ ବାବା ରେ, ବିଶ୍ୱାସ ନାଇଁ ହେଲା ମତେ ଘାଇକର ଲାଗି। 4800 ନାନୀ ଘରେ କନଫର୍ମ କରିଛନ୍। ଆଉ ଇ ଶାଢ଼ୀ ଦେଖୁନ୍, ସମ୍ବଲପୁରୀ ଉପରେ ପୁରାପୁରି ଖାସ୍ ଆଉ ନୂଆ କଲର୍ ହେ। ଛଅ ଧଡ଼ି ପଡ଼ିଛେ। ଆଚ୍ଛା, ପୁରାପୁରି ଇଟା ସଠିକ୍ ଦାମ କେତେ ପଡ଼ବା ଇଟା? ଇଟା ଆସବା 5400 ଟଙ୍କା। 5400 ଟଙ୍କା। ଆରେ, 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 ଇଟା ଗୁଟେ କେନ୍ କିସମର ମିଲନ ପଡ଼ିଛେ ଆପଣମାନେ ଦେଖୁନ୍। ମୁଇଁ ଆଉ କାଣା କହି, ବାପ ରେ ବାପ, ଆଞ୍ଚଲର ସାଇଜ୍ ଆପଣମାନେ ଦେଖିପାରୁଛନ୍, ପୁରାପୁରି ସେ ପ୍ଲେଗ୍ରାଉଣ୍ଡ ଲେଖେ ରହୁଛେ। ଦେଖୁନ୍, ଇତାର ଧଡ଼ି। ପୁରା ମନ ତନ ଧ୍ୟାନ ଦେଇକରି ଆଜିର କଲେକ୍ସନ ମାନେ ଦେଖିବେ। 5700 ଟଙ୍କା। 5700। ଆଚ୍ଛା, ତାର ବାଦେ ଦେଖୁନ୍, ଇଟା ଚେସବୋର୍ଡ ସପ୍ଟା। ଚେସବୋର୍ଡ ସପ୍ଟା କହେସନ୍, ବାକି ଆପଣମାନେ କାଏଁ ସପ୍ଟା ବୋଲସନ୍, ଟିକେ କମେଣ୍ଟରେ ଜଣାବେ। ହଁ, ହଁ, ହଁ। ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ଏଥି ବ୍ଲାଉଜ ପିସ୍ ନାଇଁ ଆସେ? ହଁ। ଆଚ୍ଛା। 4600 ଟଙ୍କା। 4600। ବାକି ନାନୀ, ଆଜି ବି ଆପଣ ଗୁଟେ ବଢ଼ିଆ ଶାଢ଼ୀଟା ବ୍ୟବହାର କରିଛନ୍। ଇଟା ନୂଆଟା କି ପୁରୁଣାଟା ବ୍ୟବହାର କଲାଟା? ପୁରୁଣାଟା ଏଇଟା ବ୍ୟବହାର। ଇଏ ବାଗୁ, ଦେଖୁନ୍, ଏନ୍ତା ଲାଗୁଛେ କାଏଲ ପହରଦିନ ଘିନିକିରି ଇଟା ବ୍ୟବହାର କରିଛନ୍। ସମ୍ବଲପୁରୀର ହେଟା ହିଁ କ୍ୱାଲିଟି ଏ। ହଁ। ଥରେ ଘିନବେ, ଯେତେ ବ୍ୟବହାର କଲେ ହେତେ ନୂଆ ଲାଗ୍ସି। ହେତେ ନୂଆ ଲାଗ୍ସି। ଦେଖୁନ୍ କଲେକ୍ସନ। ଆରେ ବାହ, ପୁରାପୁରି ଏକ୍ସକ୍ଲୁସିଭ ହେଇଛେ। ମାତ୍ର ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, 5800 ଟଙ୍କାରେ। ବିଶ୍ୱାସ ନାଇଁ ହେଲେ ବି ଇଟା ସତ୍ ଆଏ, ନୋ ଠକା ବଡ଼ା, ନୋ ଚିଟିଂ। ଦେଖୁନ୍ ଇ ଭେରାଇଟି, ଇତାର ଧଡ଼ି ଟିକେ ପାକ୍କେ ବଢ଼େଇ ଦେବେ ତ। ଦେଖୁନ୍ ଡିଜାଇନ ଆଉ ସାଇଜ୍ ଦେଖୁନ୍ ଧଡ଼ିର, ଆପଣମାନେ ଦେଖିପାରିଲେ। ଆଞ୍ଚଲଟା ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଟିକେ ଆପଣମାନେ ପାଖୁ ଦେଖୁନ୍, ଆରେ ଦେଖୁନ୍, ସେ ରାଉଣ୍ଡ ସର୍କଲ ଭିତରେ ଡବଲ ଡବଲ ନର୍ତ୍ତକୀ ରହୁଛେ, ଡବଲ ଡବଲ ସିଂହ ରହୁଛେ, ଡବଲ ଡବଲ ମଜୁର ରହୁଛେ। 6800 ଟଙ୍କା। 6800। ହଁ। ଠିକ୍, ଦେଖୁନ୍, ଆର୍ ଗୁଟେ କଲେକ୍ସନ, ଇଟା ବି ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା। ଇଟା ମୋର୍ ଭିତର ଆତ୍ମା କହୁଛେ, ବହୁତ ବଢ଼ିଆ ହେଇଛେ ଶାଢ଼ୀ ଦେଖୁନ୍। ୱାଓ। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ବହୁତ ବଢ଼ିଆ, ନାନୀକୁ ବହୁତ ବହୁତ ଧନ୍ୟବାଦ। ମାନେ ଏତ୍କି ଡିଟେଲ୍ସରେ ଆମକୁ ବତଉଛନ୍। ଆର୍ 6800 ଟଙ୍କା। 6800 ଟଙ୍କା। ଦେଖୁନ୍, ସାବିତ୍ରୀ ଉଆଁସ ପୁରାପୁରି ପାକ୍କେ ଅମରି ସାରିଛେ। ଆପଣମାନେ, ବେଟର ହେବା ଇ ସବୁ କଲେକ୍ସନ ଘିନବା ଲାଗି ଘରକେ ଆସତେ ବେଲେ ବେଶୀ ଭଲ୍ ହେତା। ଦେଖୁନ୍, ଅନଲାଇନରେ ତ ଯୁଗାବେ ହିଁ ଯୁଗାବେ, ଘରୁ ନେଲେ ବେଶୀ ବେଟର ହେତା। ନାନୀ, ଇଟା କେତେ ତକ୍ ଆସବା? ଆସବା 8000 ଟଙ୍କା। 8000 ଟଙ୍କା। ଦେଖୁନ୍, ନାନୀ ଘରେ ଗୁଟେ ବହୁତ ସୁନ୍ଦର ଶାଢ଼ୀଟେ ଧରିଛନ୍। ଇହାଦେ ଆପଣମାନେ ଦେଖିପାରବେ ପୁରାପୁରି ଡିଟେଲ ହିସାବେ। ଆଉ ଇ ଶାଢ଼ୀର କାମ ଆପଣମାନେ ଦେଖୁନ୍, ବାପ ରେ ବାପ, କଲେକ୍ସନ ଆଉ ୱାର୍କ କହେବାର୍ ଲାଗି ଆଉ କିଛି ଶବ୍ଦ ନାଇଁନ। ଧଡ଼ିର ଟୋଟାଲ ବାନ୍ଧ ଆପଣମାନେ ଦେଖୁନ୍, ଆଉ ବଡିର ବାନ୍ଧ ଦେଖୁନ୍। ହଁ। 9200 ଟଙ୍କା। 9200। ତ ନାନୀ, ଇ ଶାଢ଼ୀ ଦାମ ଯାହା ବତଉଛନ୍, ଇଥୁ ଫେର୍ ଆମର କଷ୍ଟମର ମାନଙ୍କର ଲାଗି କିଛି ଛାଡ଼ ରହବା କି ପୁରା ଫିକ୍ସ ହେ? ଅଲରେଡି ଡିସକାଉଣ୍ଟ କରି କରି ବତା ହଉଛି। ଆଚ୍ଛା, ଆଚ୍ଛା, ଅଲରେଡି ପୁରା ଡିସକାଉଣ୍ଟ ହେଇକରି? ହଁ, ଡିସକାଉଣ୍ଟ ହେଇକରି। କେନ୍ତା ବେଲେ ଅନଲାଇନ କେ ସେ ରେଟ୍ ଦେଖିକି ହିଁ ନେସନ୍। ଆଚ୍ଛା, ଆଚ୍ଛା। ତ ପୁରା ଏଇଟା ଫାଇନାଲ ରେଟ୍ ହେ? ହଁ। ହଁ, ହଁ। ଦେଖୁନ୍, ମୁଇଁ ଆପଣଙ୍କୁ ଟିକେ ପାଖୁ ଦେଖେଇ ଦଉଛେ। ଦେଖୁନ୍, ଡବଲ ଡବଲ ଲହରୀ ଲହରୀ ଡିଜାଇନ ରହୁଛେ, ଆଉ କାମ ଦେଖୁନ୍, ପୁରା ସାଇନିଂ ବାଲା ହେ। ଆଚ୍ଛା, ନାନୀ, ଦାମ ନାଇଁ ବତାଲେ? 8500 ଟଙ୍କା। 8500 ଟଙ୍କା। ଦେଖୁନ୍, ବ୍ୟାକ୍ ଟୁ ବ୍ୟାକ୍ ନାନୀ ଘରେ ଏକ ସେ ଏକ କଲେକ୍ସନ ପ୍ରେଜେଣ୍ଟ କରୁଛନ୍। କେନ୍ସି କଲେକ୍ସନ ବାଉନିଲା ଲେଖେ ନାଇଁନ। ଦେଖୁନ୍, ନା ଟାମିଲରେ ନା ଜାଣିପାରୁନ୍, ପୁରା ପାଟ ଭଳିଆ ଲାଗୁଛି। ମୁଇଁ ଟାମିଲରେ ତ ମୁଇଁ ଜାନି ପାରମି ଶାଢ଼ୀର କ୍ୱାଲିଟି କାଣା ଅଛି। ହଁ। ବାକି ଆମର ଅଡିଏନ୍ସ ଆସିକିରି ଯଦି ନାଇଁ ଦେଖବେ, ଜାନି ନାଇଁ ପାରନ୍। ଦେଖୁନ୍, ମୋର୍ କଥାକେ ଆପଣମାନେ ବିଲକୁଲ ବି ବିଶ୍ୱାସ ନାଇଁ କରୁନ୍, ଆପଣମାନେ ନିଜର ଆଖି ସାମନାରେ ଦେଖୁନ୍ ଆର୍ ଛିଁକିରି ଦେଖୁନ୍, ଆପଣମାନେ ଜାନି ପାରବେ ନାନୀଙ୍କର କଲେକ୍ସନ ଆଉ କ୍ୱାଲିଟି ଆଉ ରେଟ୍ କେନ୍ତା ରହୁଛି। ଆଚ୍ଛା। 7500। ଆରେ ବାପରେ, 7500 ଟଙ୍କା। ଦେଖୁନ୍, ତ ଆଜି ଆପଣମାନଙ୍କୁ ଏନ୍ତା ଏନ୍ତା କଲେକ୍ସନ ଦେଖା ହେବା, ଆପଣମାନେ ଡରେ ଭିଡ଼ିଓ ଛାଡ଼ିକିରି ପଲେଇ ଯିବେ, ମାନେ ଏତ୍କି ହେଭି ବି କଲେକ୍ସନ ରହେବା। ବାକି ଦାମ ହେଭି ନାଇଁ ରହେ, ପୁରା ଚିପ୍ ରହେବା। ଦେଖୁନ୍ କଲେକ୍ସନ। 6000 ଟଙ୍କା। ଏ ଦେଖୁନ୍ କଲେକ୍ସନ ଆଉ କାମ ଦେଖୁନ୍, ମାତ୍ର 6000 ଟଙ୍କା। ବରଗଡ଼ ସାରା ଆପଣମାନେ ଖୁଜୁଥିଲେ ବି ପାଇ ନାଇଁ ପାରନ୍। ଇଏ ବାଗୋ ଟୋଟାଲ ମିଲନ କଲେକ୍ସନ। ଇଥି ତ ମୋର୍ ହିସାବେ ନାନୀ ବ୍ଲାଉଜ ପିସ୍ ଆସିଯିବା। ନାଇଁ, ନାଇଁ, ନାଇଁ। ଇଥି ନାଇଁ ଆସେ? ନାଇଁ, ନାଇଁ। ଆଚ୍ଛା, ଆଚ୍ଛା। କେତେ ଫିକ୍ସ କରିଛନ୍ ଆମର୍ ଲାଗି? ଏଟା ଆସବା 8200 ଟଙ୍କା। 8200। ତ ବୁନକର ଆଜ୍ଞା ଯଦି ଦେଖୁଛନ୍ ଇ ଭିଡ଼ିଓ, ତାଙ୍କୁ ମୋର୍ ଅନୁରୋଧ ହେ, ଏତ୍କି ମହଙ୍ଗା ଶାଢ଼ୀ ବୁନିଛନ୍, ଟିକେ ଯଦି ବ୍ଲାଉଜ ପିସ୍ ଇଥି ଦେତେ ବେଲେ ଆର୍ ବଢ଼ିଆ ହେତା। ଦେଖୁନ୍, ଆର୍ ଗୁଟେ ଇ ଶାଢ଼ୀ। ପୁରା କଫି ଆଞ୍ଚଲ, କଫି ଧଡ଼ି ଆଉ ପିଙ୍କ ବଡି ୱାର୍କ ଟୋଟାଲ ଆପଣମାନେ ଦେଖିନେଲେ। 8800 ଟଙ୍କା। 8800 ଟଙ୍କା। ତ ଦେଖୁନ୍, କିଛି ଦିନ ଆଗରୁ ମୁଇଁ ନାନୀଙ୍କର ଭିଡ଼ିଓ ଷ୍ଟାର୍ଟ କରିଥିଲି, ଆଉ ସେତେବେଲେ କେତେ କଲେକ୍ସନ୍ ଥିଲା, ଆଉ ଏଭେ କେତେ କଲେକ୍ସନ୍ ହେଲାନ, ଆପଣମାନେ ଦେଖୁନ୍। ସବୁ କିଛି ଆପଣମାନଙ୍କର ପ୍ୟାର ଆଉ ସପୋର୍ଟ ଦ୍ୱାରା ସମ୍ଭବ ହେଇପାରିଛେ। ଆଉ ଦେଖୁନ୍, ଇ ଶାଢ଼ୀର ଆଞ୍ଚଲ। ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଏଥି ଆଟାଚ୍ ରହୁଛେ। ଏ ଦେଖୁନ୍, ଦୁଇ କିସମର ସପ୍ତା ପଡ଼ିଛେ। ୱାଓ, ଏକ୍ସକ୍ଲୁସିଭ କଲେକ୍ସନଟେ ହେଇଛେ। ଫାଇନାଲ କରବେ? ଏଟା ଆସବା ଆମକୁ 8000 ଟଙ୍କା। ଆଚ୍ଛା, 8000 ଟଙ୍କା। ହଁ। ଠିକ୍, ଏଟା ଆମର ଲାଗି 8000 ଟଙ୍କା ହେବା। ଆଉ ଦେଖୁନ୍, ଇ କଲେକ୍ସନ୍, ଏଥି ବି ମିଲନ କାମ ରହୁଛେ ଷ୍ଟାର ସପ୍ତାରେ, ଦେଖିପାରୁଛନ୍। ସ୍ପେଶାଲି ମୁଇଁ ତ ରେକମେଣ୍ଡ କରମି, ଯେନ୍ ମାନେ ନୂଆ ନୂଆ ବିହା ହେଇଛନ୍, ନୂଆ ଭୁଆସେନ୍, ନ୍ୟୁ ବ୍ରାଇଡାଲ, ତାଙ୍କର୍ ଲାଗି ବହୁତ ବଢ଼ିଆ ରହେବା। ଆରେ ଦେଖୁନ୍, ବହୁତ ସୁନ୍ଦର କଲେକ୍ସନ୍। 8800। 8800 ଟଙ୍କା ଦେଖଲେ। ତ ମୋର୍ ସାଙ୍ଗେ ଜୁଡ଼ି ହେଇକି ରହୁନ୍, ନାଇହେଲେ ଆପଣମାନେ ଆଜି ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ମିସ୍ କରିନେବେ, ହରେଇ ନେବେ, ଆଉ ଦୁବାରା ଖୁଜିଲେ ବି ପାଇ ନାଇଁ ପାରନ୍। ଦେଖିପାରୁଛନ୍, ଇ କଲେକ୍ସନ୍ କେନ୍ତା ହେଇଛେ? ବ୍ଲାଉଜ ପିସ୍ ରେଡ୍ କଲର ଆସବା। ବାପ ରେ ବାପ। ହଁ। ଦେଖୁନ୍। ନାଇଁ, ନାଇଁ, ଆସବା କେ କହୁଥିଲି। ଆଚ୍ଛା, ଏଥି ବ୍ଲାଉଜ ପିସ୍ ନାଇଁ ନ? ନାଇଁ। ଆଚ୍ଛା। ମିଲନ ଶାଢ଼ୀରେ କେନ୍ଥି ଆସୁଛେ ତ କେନ୍ଥି ନାଇଁ ଆସବାର୍। ଆଚ୍ଛା, ଫାଇନାଲ ରହେବା ରେଟ୍ ଆମର ଲାଗି? ଆସବା 7500। ହଁ, ଦେଖୁନ୍, ଆପଣମାନେ ନେବେ, 7500 ଟଙ୍କା ପଡ଼ିଯିବା। ଦେଖୁନ୍, ଇ ଶାଢ଼ୀର କଲର ଆଉ ଟେକ୍ସଚର, ଆରେ ୱାହ! ମାନେ ଦେଖିପାରୁଛନ୍, ପୁରା ମହାଜନ ଘରର୍ ଭୁଆସନ୍ ଲେଖାଏଁ ବାହାରିବେ, ପୁରା ହେ କିସମେ କଲେକ୍ସନଟେ ହେଇଛେ, ପୁରା ସାଧା, ସିମ୍ପଲ ଆଉ ଜେଣ୍ଟଲ। ଦେଖୁନ୍, ଆରେ ୱାହ! ନିଜେ ବ୍ୟବହାର କରୁନ୍ କିମ୍ବା କାହାକେ ଗିଫ୍ଟ ବି ଦଉନ୍, କେହେ ବି ବାଉନି ନାଇଁ ପାରନ୍। 8200 ଟଙ୍କା। 8200। ଆରେ ୱାହ! ଏ ଦେଖୁନ୍, ସବୁଠାନେ ଡବଲ ଷ୍ଟାର ସପ୍ଟା ଦେଖବାକେ ମିଲୁଛେ, ଲେକିନ୍ ଇ ଷ୍ଟାର ସପ୍ଟା କଲେକ୍ସନ୍ ଦେଖୁନ୍। ଥାଇକରି ମିଲନ ଉପରେ ଫିର୍ ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ନାଇଁ କେଁ? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ନାନୀ ଇ ସବୁ କଲେକ୍ସନ୍ ନିଜେ କଲେକ୍ଟ କରୁଛନ୍? ହଁ, ହଁ। ଆରେ ବାହ, ନାନୀଙ୍କର ଚଏସ୍ ଆପଣମାନେ ଦେଖିପାରୁଛନ୍। ଏଟା blouse piece. Blouse piece attach ରହୁଛେ, ଡବଲ ଶଙ୍ଖ ଚକ୍ର। ଦେଖୁନ୍ ଶାଢ଼ୀର କାମ। ଆଚ୍ଛା, 9200 ଟଙ୍କା। ଆରେ ବାହ, ଦେଖୁନ୍, ଆପଣମାନେ ଯଦି ପାଟ ଘିନବାକେ ଚାହୁଁଛନ୍, ବଜେଟ୍ ଯଦି ନାଇଁ ବନବାର୍, ଆପଣମାନେ ଇ ଶାଢ଼ୀ ନେଇଯାଉନ୍, ପାଟ ନୁ ବେଟର ରହେବା। ଲୁକ୍ ଦେଖୁନ୍, ପୁରା ପାଟ ସମାନ ରହୁଛେ। ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ, 5800 ଟଙ୍କା। ଆଚ୍ଛା, ଆଚ୍ଛା, ବ୍ଲାଉଜ ପିସ୍ ଇଥି ନାଇଁ ଆସେ? ନାଇଁ ଆସେ। 5800। ହଁ। ଠିକ୍। ଆରେ ବାହ, ଦେଖୁନ୍, ପୁରାପୁରି ଇଟା କାଁ କହେସନ୍ ଯେ ଯେତ୍କି ବି କଲେକ୍ସନ୍ ଦେଖାଲେ, ସବୁ କଲେକ୍ସନ୍‌କେ ଇ ଗୁଟେ ଶାଢ଼ୀ ବିଟ୍ କରୁଛେ। ଦେଖୁନ୍, ଏଟା ବ୍ଲାଉଜ ପିସ୍। Blouse piece. ପୁରା ନୂଆ ଡିଜାଇନଟା। ପୁରା ନ୍ୟୁ କନସେପ୍ଟ ଦେଖୁନ୍। ଶାଢ଼ୀର ଗୁଟେ ନୂଆ ଚମତ୍କାର କଲେକ୍ସନ୍ ଦେଖୁନ୍। ଆଚ୍ଛା। 6200 ଟଙ୍କା। 6200 ଟଙ୍କା ଦେଖଲେ। ଆଉ ଦେଖୁନ୍ ଇ ଶାଢ଼ୀ। ଆଚ୍ଛା, ଏଥି ବ୍ଲାଉଜ ପିସ୍‌ରେ ୱାର୍କ ଆସବା? ହଁ, ୱାର୍କ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଇହାଦେ ସମସ୍ତଙ୍କୁ ଟ୍ରେଣ୍ଡିଂ ଦରକାର, ଲେଟେଷ୍ଟ ଦରକାର, ଆଉ ବ୍ଲାଉଜ ପିସ୍ ୱାର୍କ ବି ଦରକାର, ଆଉ କମ୍ ଦାମରେ ବି ଦରକାର। ତ ନାନୀ, ଆମକୁ କେତେ କମରେ ଦିଲାବେ ଏଇଟା? ଏଟା 7200 ଟଙ୍କା। 7200। ଆପଣମାନେ କଲେକ୍ସନ୍ ଭଲ୍ ଭାବେ ଦେଖିପାରୁଛନ୍, 7200 ଆପଣମାନଙ୍କର ଲାଗି ରହୁଛେ। ଏହା ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ଦେଖୁଥିଲେ ଦେଖୁଥିବେ, ନଜର ହଟେଇ ନାଇଁ ପାରନ୍। କଲେକ୍ସନ୍ ହେ କିସମେ ରହୁଛେ, ପୁରା ଆଖିଥି ଫଟୋ ଛପଲା ଲେଖେ ଛପି ଯାଉଛେ ଦେଖୁନ୍। ଏଟା ଆଞ୍ଚଲ ଆସବା। ବ୍ଲାଉଜ ଦେଖୁନ୍ କେତେ ବଢ଼ିଆ। ଏହା ଦେଖୁନ୍, ବ୍ଲାଉଜ ପିସ୍‌ରେ ବହୁତ ସୁନ୍ଦର ୱାର୍କ ଦିଆ ହଉଛେ। ବି ପୁରା ଆସି ଯାଉଛେ। ହଁ, ହଁ। ଦେଖୁନ୍ ଟୋଟାଲ ଶାଢ଼ୀର ଭ୍ୟୁ ଫୁଲ୍ ସ୍କ୍ରିନ୍‌ରେ। 9200 ଟଙ୍କା। 9200 ଟଙ୍କା। ଦେଖୁନ୍ ଇ ଶାଢ଼ୀ, ଆରେ ବାହ, ଆରେ ବାହ! ଏତ୍କି ଉଷାର ଧଡ଼ି ବହୁତ ସାରା ମୁଇଁ ଦେଖଲିନ, ବହୁତ ସାରା ବେପାରୀ ଆଜ୍ଞା କରନୁ, ଲେକିନ୍ ଇନ୍ତା କଲେକ୍ସନ୍ ଆଏଜ୍ ମୁଇଁ ଇଟା ପହେଲା ଦେଖଲି। ବ୍ଲାଉଜରେ କେତେ ବଢ଼ିଆ କାମ ହେଇଛେ। ପହେଲା ଦେଖଲି ଆଜି ମୁଇଁ ନାନୀ କରନୁ। ଦେଖୁନ୍, ଆଏଜ୍ ମୁଇଁ ସତେ ଇଟା ପହେଲା ଦେଖଲି, ଅନେଷ୍ଟଲି କହୁଛେଁ। ମାନେ ସ୍ପେଶାଲ ରେଟ୍ ଲଗଉନ୍। 7200 ଟଙ୍କା। 7200। ତଲେ ଦୁଇଟା ଉଷାର ଉଷାର ଧଡ଼ି, ଆର୍ ଉପରେ ଗୁଟେ ଉଷାର ଧଡ଼ି, ଆଉ ବାନ୍ଧରେ ଦେଖୁନ୍ ଶଙ୍ଖ ପଡ଼ିଛେ। ଦେଖଲେ, ଏଥର ଇ ଶାଢ଼ୀ ଦେଖୁନ୍, ଦେଖିପାରୁଛନ୍, ନାନୀ ଘରେ ବ୍ୟାକ୍ ଟୁ ବ୍ୟାକ୍ ଜବରଦସ୍ତ କଲେକ୍ସନ୍ ମାନେ ଆନୁଛନ୍। Blouse piece. ଆଉ ଏଟା ତାର ଫୁଲ୍ ବଡି କାମ। ଦେଖଲେ, ବାପରେ ବାପ, ପୁରା ଏଣ୍ଟିକ୍ ପିସ୍ କଲେକ୍ସନ୍ ମାନେ ହେଇଛେ। ୱାଓ। 9500 ଟଙ୍କା। ଇଟା 9500? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ଇ ଭେରାଇଟି ଦେଖୁନ୍, ଇଟା ଗୁଟେ ବଢ଼ିଆ କଲର୍, କାଏଁ କଲର୍ ବଲମା, ମେରୁନ୍ ବଲମା କି କି ପିଆଜ କଲର ବଲମା ଯେ କି ଜାନେ? ଡାର୍କ ମେରୁନ୍ ଉପରେ ଅଛି। ଡାର୍କ ମେରୁନ୍ ରହୁଛେ ନି? ଦେଖୁନ୍, ବ୍ଲାଉଜରେ କେନ୍ତା କାମ ଅଛି। ଆଚ୍ଛା, ଇଟା ଦେଖୁନ୍, ସେ କାଁ ବୋଲସନ୍ ଯେ ବେଲୁନ୍ ଲେଖେଁ ଡିଜାଇନ ରହୁଛେ, ବୁଟା ମାନେ ପଡ଼ିଛେ ମଝି ମଝିରେ। ଆଉ ଇ ଶାଢ଼ୀର ଧଡ଼ିରୁ ପୁରା ବଡିର କାମ ଆପଣମାନେ ଦେଖୁନ୍, ପୁରା ଇ କିସମେ ପୁରା ଫାର୍ଷ୍ଟ ନୁ ଲାଷ୍ଟ ତକ୍ କାମ ରହେବା। ତ 8800 ଟଙ୍କା ଚାର୍ଜ। ଇଟା ଆମକୁ 8800 ଲାଗବା। ତ ଦେଖୁନ୍। ଡବଲ ବର୍ଡର ଆମର ସବୁ ପ୍ରକାର, ସବୁ କଲର ଉପରେ ଆସିଥିବା। ଆଚ୍ଛା। ଯେନ୍ଟା ଭଲ ଲାଗବା ମୁଇଁ ଫଟୋ ପଠେଇଦେମି। ପଠେଇଦେବେ। ହଁ। ଆଚ୍ଛା, ଆଚ୍ଛା, ଦେଖୁନ୍। ବହୁତ ଅଛି। ନାନୀ କନେ ଏକ ସେ ଏକ ଭେରାଇଟି ଡବଲ ଧଡ଼ି। ଦେଖୁନ୍, ଡବଲ ବର୍ଡର ବହୁତ ପ୍ରକାରର ଆଏସି। ହଁ। ଏ ସବୁ ଫାଇନ୍ ଟା। ଇଟା ସବୁ ଫାଇନ୍ କଲେକ୍ସନ। ହଁ। ଆଚ୍ଛା, ଆଚ୍ଛା। 6300 ଲେଖା ଏଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଟିକେ ଅପର, ମାନେ ହାଇ କ୍ୱାଲିଟିର କଲେକ୍ସନ ଦେଖୁନ୍। ଏହା ଦେଖୁନ୍, ପୁରା ମାନେ ଅଲ୍ଟ୍ରା ଫାଇନ୍ କଲେକ୍ସନ ଦେଖୁନ୍। ଏ ସବୁ ନର୍ମାଲ ଫାଇନ୍ କଲେକ୍ସନ ନୁହେଁ, ଅଲ୍ଟ୍ରା ଫାଇନ୍ କଲେକ୍ସନ ମାନେ। ଆରେ ବାପରେ, କାମ ଦେଖି ପାରୁଛନ୍, ପୁରା ପେନସିଲ ଥି ଗାର ଘିଚଲା ଲେଖେ ରହୁଛେ। ସବୁଥିରେ ଆଞ୍ଚଲ ଏନ୍ତା। ସବୁ ପାଟ ଲୁକିଂ କଲେକ୍ସନ। ହଁ, ପୁରା। ଦେଖୁନ୍, ସବୁ ପାଟ ଲୁକିଂ କଲେକ୍ସନ। ବାପରେ ବାପ, ମସ୍ତ ମସ୍ତ କଲର, ମସ୍ତ ମସ୍ତ ଡିଜାଇନ ଉପରେ ଡବଲ ଧଡ଼ି ଭେରାଇଟି ନାନୀ ଘରେ ପ୍ରେଜେଣ୍ଟ କରିଛନ୍। ନାନୀଙ୍କର ଲାଗି ଜଲଦି ଜଲଦି ଆପଣମାନେ ଲାଇକ୍ ଟେ କରିଦଉନ୍, ଆଉ ନାନୀଙ୍କର କଲେକ୍ସନ ଆପଣଙ୍କୁ କେନ୍ତା ଲାଗୁଛେ, ଗୁଟେ ପ୍ୟାରା ସା କମେଣ୍ଟ ମାଧ୍ୟମରେ ଜରୁର ଜଣାବେ। ନାନୀଙ୍କୁ ଆଉ ମତେ ବି ମୋଟିଭେସନାଲ ମିଲବା ଏନ୍ତି ଭିଡ଼ିଓ ଆଉ ଏନ୍ତି କଲେକ୍ସନ ଆନବାର୍ ଲାଗି। ଦେଖୁନ୍। ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ଆସିଯିବା। ଦେଖୁନ୍, ଆରେ ବାହ, ଇଟା କହେସନ୍ ଡବଲ ଧଡ଼ି କଲେକ୍ସନ। ଟିକେ ଉଞ୍ଚା ଦାମ ରହେବା ବୋଧେ ଇଟା? ରେଟ୍ ଆସବା ମାତ୍ର 5800 ଟଙ୍କା। ଇଏ ବାଗୋ, ମୁଇଁ ଉଞ୍ଚା ଦାମ ବୋଲୁଥିଲି, ଦେଖଲା ବେଲେ ଆହୁରି କମ୍ ରହୁଛି। ଦେଖଲେ, ଦେଖୁନ୍। ଏ ଦେଖୁନ୍ କଲେକ୍ସନ। ଦେଖୁଥିଲେ ଦେଖୁଥିବେ, ଆପଣମାନେ ସବୁଠାନେ କଲେକ୍ସନ ଦେଖୁଛନ୍, ତିନ୍ହି ଦିଗୁ, ବାକି ଆପଣମାନେ ପ୍ରାଞ୍ଜଲ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଥରେ ବ୍ୟବହାର କରି ଦେଖୁନ୍, ସୋର କରୁଥିବେ, ୟାଦ କରୁଥିବେ, ତାରିଫ କରୁଥିବେ। ଦେଖୁନ୍ ଭେରାଇଟି, ଏ ଭାଇ, ଏ ଦେଖୁନ୍, ଇ ଭେରାଇଟି ନାନୀ ଘରେ ବଢ଼ିଆ କଲେକ୍ସନ ଦେଖୁଛନ୍। 6800 ଟଙ୍କା। ଇଟା ନେଲେ 6800। 6800। ଇଟା ନେଲେ 6800। ଆରେ ଦେଖୁନ୍, ଇ କଲେକ୍ସନ ଦେଖି ପାରୁଛନ୍, ବାପରେ, ସମ୍ବଲପୁରୀର ପୁରା ଧମାକେଦାର କଲେକ୍ସନ ଦେଖୁନ୍। ଆଚ୍ଛା, ଏଣ୍ଡ ତକ୍ ଯଦି ଆପଣମାନେ ନାଇଁ ଦେଖବେ, ଆଜିର କଲେକ୍ସନ କେନ୍ତା କାଣା ରହୁଛି ଜାନି ନାଇଁ ପାରନ୍। 6600 ଟଙ୍କା। ତ ଆଜି ନାନୀ ଘରେ ଯେନ୍ତା ଅଫରଟେ ଆନିଛନ୍, ମୋର୍ ଭିଡ଼ିଓ କଲା ଦିନୁ ଏନ୍ତା ଅଫର ଆଉ କଲେକ୍ସନ କେହେ ନାଇଁ ଆନିଥିଲେ, ଆଜ୍ ନାନୀ ଘରେ ଇଟା ଫାର୍ଷ୍ଟ ଟାଇମ୍ ଆନିଛନ୍। ବହୁତ ବହୁତ ଧନ୍ୟବାଦ ନାନୀକୁ, ଦିଲ ସେ ବହୁତ ବହୁତ ଧନ୍ୟବାଦ, ଆମର ୟୁଟ୍ୟୁବ୍ ଫ୍ୟାମିଲି ଲାଗି ଏତ୍କିରି କରିଛନ୍। 6500 ଟଙ୍କା। ଆରେ ଦେଖୁନ୍, ଇତାର ସଠିକ୍ ଦାମ ଆପଣମାନେ ଜାନବେ ତ କପାଲେ ହାତ ଦେଇଦେବେ। ଆଉ ଶାଢ଼ୀର କାମ ପହଲା ଦେଖିନଉନ୍, ଦାମ ତ ଆପଣମାନଙ୍କୁ ସବୁ ଶାଢ଼ୀର କ୍ଲିୟର କରାହେବା, ଇ ଶାଢ଼ୀର ବି କ୍ଲିୟର କରାହେବା। ଡବଲ ସପ୍ତା ଉପରେ ବହୁତ ଡିଜାଇନ ଆସି, ବାକି ଏଥିରେ ଆଞ୍ଚଲ ଦେଖୁନ୍, ୟୁନିକ୍ ଅଛି। ଏହା ଦେଖିପାରୁଛନ୍, ପୁରାପୁରି ଶୁଭ ପ୍ୟାଟର୍ନରେ ଆଞ୍ଚଲ। ଦେଖୁନ୍, ପୁରା ଧଡ଼ିନୁ ବଡିର କାମ। 8500। 8500 ଟଙ୍କା। ଦେଖିପାରଲେ। ଆର୍ ଦେଖୁନ୍, ଏଟା ଗୁଟେ ଶୁଭ କଲରରେ ବଢ଼ିଆ କଲେକ୍ସନଟେ ହେଇଛେ। ସ୍ପେଶାଲି ଆପଣମାନେ ଧଡ଼ିକେ ନୋଟିସ୍ କରୁନ୍, ବହୁତ ନାୟାବ ୱାର୍କ ରହୁଛେ। ଆଞ୍ଚଲଟା ଦେଖୁନ୍, ପୁତଲି ମାନେ ଆମନା ସାମନା ବସିକିରି ଦର୍ପଣ ଦେଖା ଦେଖି ହଉଛନ୍, ଟିକଲି ପାଉଡର ମଖାମୁଖି ହଉଛନ୍। ଦେଖୁନ୍ କଲେକ୍ସନ। 8200। 8200 ଟଙ୍କା। ତ ଆଜିର ଭିଡ଼ିଓକେ ଅନ୍ତିମ କରବାର ସମୟ ହେଇଯାଇଛେ। ଆପଣମାନେ ଅଧିକ ମାତ୍ରାରେ ନାନୀଙ୍କର ସାଙ୍ଗେ ଯୋଗାଯୋଗ କରବେ। ଆରେ ୱାହ, ଦେଖୁନ୍। କେନ୍ତା କାମ କେନ୍ତା ଅଛି, ଟିକେ ଜୁମ୍ କରିକି ଦେଖି। ଆରେ ଦେଖୁନ୍, ବ୍ଲାଉଜ ପିସ୍ ରହୁଛେ, ଆଉ ଦେଖୁନ୍ ଆଞ୍ଚଲର କାମ। ମୁଇଁ ଆପଣମାନଙ୍କୁ ଆର୍ ଘେ ଦେଖାମି ଫୁଲ୍ ବଡିର କାମ। ଦେଖୁନ୍, ଆପଣମାନେ ପାଖୁ ଦେଖୁନ୍, ପହିଲା ଧଡ଼ି, ତାର ବାଦେ ଇ ସବୁ କାମର ସୂତାର ଲାଇନିଂ ଆପଣମାନେ ଦେଖୁନ୍, ଆଉ ଇ ଜାଗର ଡିଜାଇନ ଦେଖୁନ୍, କେତେ ଡିଟେଲରେ କାମ କରାହେଇଛେ। ଦେଖିପାରୁଛନ୍, ଏନ୍ତା ଶାଢ଼ୀ ପାଇବାଟା ସମ୍ଭବ ନୁହେଁ ସେ ସବୁଠାନେ। 9500। 9500 ଟଙ୍କା, ବହୁତ ଟାଇଟ୍ ବୁନା କଲେକ୍ସନ ହେ। ଦେଖୁନ୍, ଆଜିର ଭିଡ଼ିଓର ଲାଷ୍ଟ କଲେକ୍ସନ। ଆଉ ଆପଣମାନେ ଆଉ କେନ୍ତା କଲେକ୍ସନ ପାଇବାକେ ଚାହୁଁଛନ୍, ନିଶ୍ଚୟ ଭାବେ କମେଣ୍ଟ ସେକ୍ସନରେ ନିଜର ମନ୍ତବ୍ୟ ଜଣାବେ। ଇତାର ଆଞ୍ଚଲଟା ଆପଣମାନେ ଦେଖିଲେ, ଆପଣଙ୍କୁ ଇତାର ବ୍ଲାଉଜ ପିସ୍ ଅଛି କି ନି ଦେଖେଇ ଦଉଛେ। ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। ଫୁଲ୍ ଲେନ୍ଥି କଲେକ୍ସନ ମାନେ ଦେଖୁନ୍, ଇତାର ବଡି ସାଇଡ୍। 7200 ଟଙ୍କା। ଦେଖୁନ୍, ଇ ସବୁ ଡିମାଣ୍ଡିଂ ଭେରାଇଟି ମାନେ ପେପର ଧଡ଼ି ଡିଜାଇନରେ ଥାନ କଲେକ୍ସନ, ଇ ସବୁ ବି ଆପଣମାନେ ନାନୀ କନୁ ପରଚେସ କରି ପାରବେ। ଦେଖୁନ୍। ଆସବା 2900 ଟଙ୍କା। ମାତ୍ର 2900, ପିଓର ସମ୍ବଲପୁରୀ ହେ। ଦେଖୁନ୍, ଆଉ ପସନ୍ଦ ଲାଗଲେ କରିବେ, ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯାହାକୁ ଯେନ୍ଟା ଭଲ୍ ଲାଗବା, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ନାନୀ ଘରକୁ ସେୟାର କରବେ। ଦେଖୁନ୍, ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ। 3300 ଟଙ୍କା। 3300। ଆରେ ଦେଖୁନ୍, ଓହୋ ହୋ, ନାନୀ, ମହଙ୍ଗା ଶାଢ଼ୀ ଆଉ ଘିନା ନାଇଁ ଲାଗେ। ଦେଖୁନ୍ କେନ୍ତା ହେଇଛେ। ଏଟା ଆସବା 3700 ଟଙ୍କା। 3700। ଇ ଶାଢ଼ୀର କଲର, ମାନେ ଗୁଟେ ଅଜବ ରହୁଛେ ଆଉ ବୁନେଇ ବି ପୁରାପୁରି ମସ୍ତ ରହୁଛେ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଇ ସବୁ କଲେକ୍ସନ ରହିଯାଇଥିଲା ଆମେ 3500 ଟଙ୍କା। 3500। ହଁ। ଇ ସବୁ କଲେକ୍ସନ ଯଦି ଆମେ ଲାଷ୍ଟ ତକ୍ ଯଦି ନାଇଁ ଦେଖିଥିତା, ତ ଆମେ ଜାନି ନାଇଁ ପାରିଥିତା, ଏନ୍ତା ଏନ୍ତା କଲେକ୍ସନ ବି ନାନୀ କର୍ନେ ରହୁଛେ। ଏଟା ଆସବା 3200। ମାତ୍ର 3200। 3200 ଟଙ୍କା। ଏ ଦେଖୁନ୍, ଏଣ୍ଡିଂ କଲେକ୍ସନ। ଦେଖୁନ୍, ସପ୍ଟା ପଡ଼ିଛେ, ହାତୀ ଡିଜାଇନ ରହୁଛେ। ଆଉ ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଆଟାଚ୍ ରହେବା ନାନୀ? ହଁ, ବ୍ଲାଉଜ ପିସ୍ ବି, ସେ ଆଞ୍ଚଲ ବି କେତେ ବଢ଼ିଆ ଅଛି। ଏ ଦେଖୁନ୍ ଆଞ୍ଚଲ, ଦେଖୁନ୍ ବ୍ଲାଉଜ ପିସ୍ ବି ରହୁଛେ। ତ ନାନୀ, ଭିଡିଓ ଏଣ୍ଡ କରୁ କରୁ ଗୁଟେ ଖାସ୍ ରେଟ୍ ହେବାର କଥା। ହଁ, ଏଟା ଆସବା 4500 ଟଙ୍କା। 4500 ଟଙ୍କା। ଚଲୋ ଭାଇ, ଠିକ୍ ହେ, ବଢ଼ିଆ ରହେଲା ଆଜିର କଲେକ୍ସନ ଆଉ ରେଟ୍। ବିଦା ଦଉନ୍ ନାନୀ, ବାହାରଲି। ହଁ। ଜୁହାର। ଜୁହାର।